ସତ୍ କହେଲେ ରଟ୍ କରସି। ଜୁହାର, ନମସ୍କାର। ମୁଇଁ ପାଣିନି ପ୍ରାଜ୍ଞ ଆପଣମାନଙ୍କୁ ସ୍ୱାଗତ କରୁଛେଁ ପାଣିନି ପ୍ରାଜ୍ଞ ପ୍ରଡକ୍ସନର ଗୋଟେ ସୁନ୍ଦର କାର୍ଯ୍ୟକ୍ରମ, ଯାର ନାଁ ହଉଛେ ସତ୍ କହେଲେ ରଟ୍ କରସି। ଇ କାର୍ଯ୍ୟକ୍ରମ ମାଧ୍ୟମରେ ବହୁତ ଲୋକ ରଟ୍ କରିପାରେ, ଆମେ ରଟ୍ କଲେ ବି କହେମୁ, କାହିଁ ଲାଗି ଆମେ ସତ୍ କହେସୁଁ। ଛୁଟିଆ ଛୁଟିଆ ପ୍ରସଙ୍ଗକେ ନେଇକରି ଆମେ ଆଇସୁଁ, ଆଉ ତାର ଉପରେ ଆଲୋଚନା ଆଉ ପର୍ଯ୍ୟାଲୋଚନା କରସୁଁ। ସେନ୍ତା ଆଜି ଗୋଟେ ପ୍ରସଙ୍ଗ ହଉଛି ଛୁଟିଆ ପ୍ରସଙ୍ଗ, ପ୍ରି ୱେଡିଂ, ମାନେ ବିବାହ ପୂର୍ବରୁ ଯେନ୍ଟା କି ଫଟୋ ସୁଟ୍ କିମ୍ବା ଭିଡିଓ ସୁଟ୍ କରୁଛନ୍, ତାକେ ପ୍ରି ୱେଡିଂ କହୁଛନ୍। ଆର୍ ଆଜିକାଲି ଏଇଟା ଧୁମଧାମରେ ଚାଲିଛେ। ଆଗର ତ ବଡ ବଡ ଲୋକମାନେ କରୁଥିଲେ, ଯାର୍ ନେ ପଇସା ବାଲା, କିନ୍ତୁ ଆଜିକାଲି ଗାଁ ଗଉଁଲିର ଯେନ୍ମାନଙ୍କର ନେ ପଇସା ପତର ବେଶୀ ନାଇଁନ, ଉଧାର ବାଡ଼ି ଜମି ବିକିକରି ବି ବିହା ହଉଛନ୍, ସେମାନେ ପୋଷ୍ଟ ୱେଡିଂ ତ ଛାଡ଼ି ଦଉନ୍, ଯେନ୍ ବିହା ପରର ସୁଟିଂ ଫୁଟିଂ, କିନ୍ତୁ ପ୍ରି ୱେଡିଂଟା ନିହାତି ଭାବରେ କରୁଛନ୍, ଆର୍ ସେଟା ସୋସିଆଲ ମିଡିଆରେ। ପ୍ରି ୱେଡିଂଟା କାଣା? ଇ ପ୍ରି ୱେଡିଂଟା ହଉଛେ, ଯେତେବେଲେ ପିନ୍ଧାନି ସରିଯିବା, ଆପଣର ବିହାଘର ଠିକ୍ ହେଇଯିବା, ସେତେବେଲେ ପିଲା ଟୁକେଲ 2-3 ଦିନ ଲାଗି ଗୁଟେ ବାହାରକେ ପଲାବେ, ଆର୍ ଗୁଟେ କ୍ୟାମେରା ଟିମ୍ ସାଙ୍ଗେ, ଆର୍ ସେମାନେ ଯାଇକରି ସେନେ ଗୁଟେ ଷ୍ଟୋରି ନୁ କିମ୍ବା ମୋଣ୍ଟାଜ, ମୋଣ୍ଟାଜ ବୋଇଲେ ହଉଛେ ଦୌଡୁଥିବେ, ବସିଥିବେ, କଥା ଲାଗୁଥିବେ, ନର୍ଦା ନୁର୍ଦି ହଉଥିବେ, ଚୁମାଚୁମି ଟିକେ ଦିଆଦୁଇ ହଉଥିବେ ଏନ୍ତା କପାଲେ, ଆଉ ଗୁଟେ ଲୋକ ତ ଆଉ ଟିକେ ହଦ୍ ପାର ହେଇଯାଉଛନ୍, ମାନେ ରୋମାଣ୍ଟିକ ଜିନିଷ ମାନ କରି ବସୁଛନ୍। ଆର୍ ସେଥିରୁ ଫଟୋ ଆର୍ ଭିଡିଓ କରବେ, ଆର୍ ବିହାର 7 ଦିନ କି 15 ଦିନ ଆଗରୁ 15 ଡେଜ୍ ଏଗୋ ମେଗୋ କାଣା କାଣା ତାକର ଚଲେଇଥିସି। ଇଥିର୍ ଲାଗି ମୁଇଁ ବିରୋଧ ନାଇଁ କରବା ସମସ୍ତଙ୍କର, ମାନେ କାଣା କହେସନ୍, ଦୁନିଆ ପରିବର୍ତ୍ତନ ସାଙ୍ଗେ ଆଉ ସମୟର ପରିବର୍ତ୍ତନ ସାଙ୍ଗେ ସମସ୍ତେ ପରିବର୍ତ୍ତନ ହଉଛେ, ଠିକ୍ ଅଛେ। କିନ୍ତୁ ଆମର ହିନ୍ଦୁ ରୀତିନୀତି ହିସାବରେ ଆମର ପୁଅ ଝିଅ ବିବାହ ପୂର୍ବରୁ ମାନେ ଏକା ସାଙ୍ଗେ ଗୁଟେ ଜାଗାରେ ନାଇଁ ରହିବାର କଥା। ଆର୍ କାହିଁ ଲାଗି ନାଇଁ ରହିବାର କଥା, ଆପଣମାନେ ଜାନୁଛନ୍ ଯେ ସେଟା ବିଧି ହିସାବରେ ଠିକ୍ ନୁହେଁ। କିନ୍ତୁ ସେଟା ତ ଆର୍ ନାଇଁ ଆଜ୍ଞା। ଯଦି ପ୍ରି ୱେଡିଂ ଲାଗି ସେମାନେ 3 ଦିନ ବାହାରକେ ଗଲେ, ସେଟା ପେରେଣ୍ଟସ୍ ଫେର୍ ନାଇଁ ନେବା। କୌଣସି ମା ବାପା ଯେମାନେ ଗୁଟେ ଗୁଟେ ନଉଛନ୍, ନଉଛନ୍, ଅଧା ନାଇଁ ନେବା, ଏକଲା ହିଁ ଯାଉଛନ୍। ଆର୍ ଗୁଟେ କ୍ୟାମେରା ଟିମ୍ ସାଙ୍ଗେ। କ୍ୟାମେରା ଟିମ୍‌ର କଥା ତ ପଛେ କହିବି, ଇମାନେ ଦୁଇ ପଇସା ସେନୁ ବେଶୀ ନାଇଁ ପନ୍, ସେମାନେ ବେଶୀ ଖୁସି, ତାଙ୍କୁ ଚିଲିକା ନେବେ, ପୁରୀ ସି ବିଚ୍ ନେବେ, ଆର୍ ଖୁଏଇ ଖୁଆ କରି ଆନବେ, ପଇସା ପତର ଦେଖଲା ବେଳକୁ କିଛି ନାଇଁ। ବୋଇଲେ ଇ ପ୍ରି ୱେଡିଂଟା ତାପରେ କାଁ କରବେ, ସେଟା ତ ପୁରା ବନେଇକିରି ଆଏବା, ତାହାକେ ଏଡିଟ୍ ହେବା, ଆର୍ ତାହାକେ ସୋସିଆଲ ମିଡିଆ, ନିଜର ଫେସବୁକ୍, ଇନଷ୍ଟା ଫିନଷ୍ଟା ସବୁ ଆଡେ ସେମାନେ ଛାଡ଼ବେ। ଦେଖ ଦେଖ ବୋଲକ, ତାର ଗୁଟେ ମାଇନସ୍ ପଏଣ୍ଟ ହଉଛେ, ଯେନ୍ଟା ତ ଆଜ୍ଞା ବିହାଘର ଠିକ୍ ହେଇଥିବା, ପ୍ରି ୱେଡିଂ ସଇଲା, ଫଟୋ ଆପଣ ଭିଡିଓ କରିଦେଲେ, ତାପରେ ବିହାଘର ହେଲା, ଠିକ୍ ଅଛେ। ଯେନ୍ଟା ଆଲ କାଲ ମାଲ ବିହାଘର ଭାଙ୍ଗି ଗଲା, ଆର୍ ସେ ପିଲା କେଡ଼େ ସୁନ୍ଦରରେ ସେ ଯେନ୍ ଝିଅର ମଥାରେ କିସ୍ଟେ ଦେଇଥିବା, ଯେନ୍ ଫଟୋ ଭିଡିଓ, ଆର୍ ହାତ୍ ଧରିକିରି ତାର ଉପରେ, ମାନେ କୁଲେ ଶୁଇକିରି ଆର୍ କାଣା କରିକିରି ଯେନ୍ ଫଟୋ ଭିଡିଓ କରିଥିସନ୍, ସେଟାର ଅବସ୍ଥାଟା କାଏଁ? ଏନ୍ତା ହେଇଥିଲା ଆମର୍ ପାଖେ। ବହୁ ଏନ୍ତା ସରିଗଲା ପ୍ରି ୱେଡିଂ, ପୁରା ଖତରନାକ ଭାବରେ କଲେ, ପୁରା ହିରୋ ହିରୋଇନ ତଲ୍ ପଡି ଆଜ୍ଞା ହେଇଗଲା ବେଲକେ ବିହାଘର ଭାଙ୍ଗିଗଲା। କ୍ୟାମେରାମ୍ୟାନ ତ ଯାଇକରି ପଇସା ମାଗୁଛେ ଝିଅର ବାପାକେ, "ମୋର ପଇସା ଦିଅ।" ଝିଅର ବାପା କହେଲା, "ଏ ଫଟୋ ଭିଡିଓ ଡିଲିଟ କର, ପଇସା କାଣା ଦେବି? ମୋର ତ ଝିଅ ଏବେ ଅବିକ୍ରି ସ୍ଥିତିରେ ଆସିଗଲାନ, ଏଟାକେ ଆର୍ କିଏ ବିହା ହେବା?" ଏନ୍ତା ବି ସିଚୁଏସନ ହେସି। ଆର୍ ହିନ୍ଦୁ ରୀତି ହିସାବରେ ଚଉଠି ରାତି ଦିନ ହିଁ ମାନେ ଉନ୍ନା ଖୁଲିକିରି ପୁଅ ମାନେ ଦେଖୁଥିଲେ ଝିଅ ମାନଙ୍କୁ ଯେ କେନ୍ତା ଦିଶସି, ଆର୍ ସେନୁ ସାଂସାରିକ ଜୀବନ ଆରମ୍ଭ ହଉଥିଲା। ଆଜିକାଲି ଆଗରୁ ସବୁ ଖତମ। ବୋଇଲେ ନା ସେଥିରୁ କିଛି ରହେଲା ସେ ବନ୍ଧନର, ନା ସେ ସମ୍ପର୍କର ପବିତ୍ରତା ରହେଲା, ନା ତାର ନୀତି ନିୟମ ରହେଲା, କିଛି ନାଇଁ। ତାର ପରେ ତ କାହିଁ ହଲ୍ଦି, କାହିଁ କାଣା, କେତେ କାଣା ହଉଛେ ଯେ ମୁସ୍କିଲ ଆଏ ସେଟା। ମାନେ ସମୟର ପରିବର୍ତ୍ତନ ସାଙ୍ଗେ, ଦୁନିଆର ପରିବର୍ତ୍ତନ ସାଙ୍ଗେ ହଉଛେ, ସେଥିରେ ଆମେ ବେଶୀ କିଛି କହେବାରଟା ଆମକୁ ଲୋକମାନେ ଖରାପ ଭାବବେ। କିନ୍ତୁ ପ୍ରି ୱେଡିଂର ଯେନ୍ କଥାଟା କହୁଛେଁ, ଆଉ ଇନେ ଆଉ ଗୁଟେ ବଢିଆ ମଜା କଥା ମାନେ ଆପଣଙ୍କୁ କାହିଁ ନାଇଁ କହେମା ଯେ ପ୍ରି ୱେଡିଂରେ ସବୁ ମାନେ ପୁଅ ଝିଅ ମାନେ ଭାବସନ୍ ଆମେ ଶାହରୁଖ ଖାନ ଆର୍ କାଜଲ ନୁ କିଛି କମ୍ ନି। ଆର୍ ଗୁଟେ ଗୁଟେ ପୁରା ବୁନ୍ଦୁ ବି ଥିସନ୍, କ୍ୟାମେରାମ୍ୟାନ ମାନେ ହାଲିଆ ହେଇଯାଏସନ୍ ଓ ବିରକ୍ତ ହେଇଯିବେ। ବତଉଥିବେ ଏନ୍ତା, ଯେନ୍ତା ଆଜିକାଲି ଆପଣ ରିଲ୍ସ ଦେଖୁଛନ୍, ହାତ ଦିଅ ବୋଇଲେ ପିଲା କନ୍ୟା ଟୁକେଲର କାନ୍ଧେ ହାତ ଦେବାଟା ନିଜର ଇନେ ଏନ୍ତା କରି ଦଉଛେ। ଇଟା କାଣା? ଜୋଶରେ ତ ପଲେଇ ଯାଉଛନ୍ ପ୍ରି ୱେଡିଂ କରବାର୍ ଲାଗି, ତାଙ୍କୁ କିନ୍ତୁ ଜଣା ନାଇଁ ନ। ସେମାନେ ତ କେବେ ହିରୋ ହିରୋଇନ ନୁହନ୍ କି କ୍ୟାମେରା ଫେସ୍ ନାଇଁ କରି ନା, ଏନ୍ତା ଲାଜ ଲାଜ ହଉଥିସନ୍, ଆର୍ ସେମାନେ ଏନ୍ତା ଭୁରକୁଟି କରୁଥିସନ୍ ଯେ ଆପଣ ଦେଖିଲେ ମୁଡ୍ ଖରାପ ହେଇଯିବା। କିନ୍ତୁ ଇ କ୍ୟାମେରାମ୍ୟାନ ମାନେ ବି ଆଉ ଧୁରନ୍ଧର, ଇମାନେ ଛକ୍ ଛାକ୍ ବକ୍ ମାକ୍ ସ୍ଲୋ, ସ୍ପିଡ କରିକିରି ତାହାକେ କଲର ଫଲର ଦେଇକି ଧୂଆଁ ଧୁଇଁ ଉଡେଇକିରି, ସେ କଲର ଧୂଆଁ ଧୁଇଁ ଉଡେଇକିରି ଫୁଟକା ଫୁଟକି ଫୁଟେଇକିରି ଫୁଲ ଫୁଲା ଝିଟି ଝୁଟା କରି ଆଡଜଷ୍ଟ କରିଦେଇଛେ। ଫ୍ରେମ ବଢିଆ ଲାଗୁଥାଉ, ଚକାଚକ ଦିଶୁଥାଉ। ସେ ହିରୋ ହିରୋଇନ ଯେନ୍ତା ଦିଶୁନ୍, ସେ ପିଲା ଟୁକେଲ ଯେନ୍ତା ଦିଶୁନ୍, ତାଙ୍କର ହିସାବରେ ତ ସେଟା ହିରୋ ହିରୋଇନ, ସେମାନେ ଯେନ୍ତା ଦିଶୁନ୍, ଯେନ୍ତା କରୁନ୍, କିଛି ନାଇଁ ହେଲେ ଚାଲି ତ ଜାନବ ବୋଲବେ, ହାତ ଧରା ଧରି କରି ଚଲେଇ ଦେବେ ପୁରୀ ସି ବିଚ୍ ରେ। ଆର୍ କେନେ ଦୌଡ଼ ବୋଲବେ, ଆର୍ କେନେ ଏନ୍ତା ପିଲା ଟିକେ ଡୁଙ୍ଗିକିରି ଦେଖବା ଟୁକେଲକେ, ଟୁକେଲକେ ଟିକେ ହସ ବୋଲିକିରି ମୁର୍କି ହସେଇ ଦେବେ। ଇଏ ପୁଆ ପୁଆ ଯେନ୍ କଟିଂ କାଣା ଦେଖିବେ ପ୍ରି ୱେଡିଂ ରେ, ମହା ମୁସ୍କିଲ। ମତେ ତ ଦେଖିଲେ ବଡ଼ା ହସା ଲାଗ୍ସି। ଆର୍ ଘାଏ ଘାଏ ଗୁଲଗୁଲା ଲାଗ୍ସି ସେ ପୁଅ ଝିଅ ମାନଙ୍କୁ, ଯେନ୍ ମାନେ ସେମାନେ କ୍ୟାମେରା ଫ୍ରେଣ୍ଡଲି ନୁହଁ, ସେମାନେ କ୍ୟାମେରାରେ କେବେ କିଛି କରି ନାଇଁ। ଆର୍ ଇମାନେ ଯେ ପୁରା ଶାହରୁଖ ଆର୍ କାଜଲର ଭିଡିଓ ଏନ୍ତା ଦେଖେଇକିରି ନାହେଲେ ପ୍ରି ୱେଡିଂ ର ୟୁଟ୍ୟୁବ ରୁ ଦେଖିକିରି, ଏ ଦେଖ, କେନ୍ତା କରିଛନ୍ ପୁଅ ଝିଅ, ଏନ୍ତା କରବା, ପୁରା ଏନ୍ତା ବୋଲବେ। ହେ ଭଗବାନ, ଆରେ ଭାଇ ଦେଖ ସାମନାରେ କିଏ ଅଛେ ଯେ। କିନ୍ତୁ ଜୀବନର ଆଜ୍ଞା ଜିଇବାର ଅଛେ, ଜିଇଥିଲେ ଜିବକା ବୋଲସନ୍, ଜୀବନଟା ପାନି ଫୁଟକା ଏ ବୋଲସନ୍। ଯେତେ ଦିନ ବଞ୍ଚିଛୁ, ବଢିଆ ସେ ବଞ୍ଚୁ, ଖୁସି ସେ ବଞ୍ଚୁ, କିଛି ଅସୁବିଧା ନାଇଁ ନ। ସେଥିର୍ ଲାଗି ଲୋକ ଖୁସିରେ ବଞ୍ଚୁନ୍ ବୋଲିକିରି ଲୋକ ଚାହୁଁଛନ୍, ଖୁସିରେ ବଞ୍ଚୁନ୍, ଆମର କିଛି କହେବାର୍ ନାଇଁ ନ। କିନ୍ତୁ ଯେନ୍ କ୍ଷେତ୍ରରେ ପ୍ରି ୱେଡିଂ ପରେ ବିହାଘର ଭାଙ୍ଗି ଯାଉଛେ, ସେ ଝିଅ ମାନଙ୍କର ବାପା ମାନଙ୍କର, ମା ମାନଙ୍କର ଗୁଲଗୁଲା ଦେଖିଲେ ମତେ ଟିକେ ଲାଗ୍ସି ଯେ ଯେନେ ସତ୍ୟତା ନାଇଁନ, ବିହାଘରର ପୁରା ଠିକ୍ ନାଇଁନ, ଆପଣ ପଛେ ଯୌତୁକର ଲାଗି ଭାଙ୍ଗିଦେବେ କି କାର କଥା ଶୁନିକିରି ଭାଙ୍ଗିଦେବେ କି ପିଲା ଝିଅ ଯେନ୍ ବିହା ପୂର୍ବରୁ କଥା ଲାଗୁଛନ୍, ହେତାର ଉପରେ ଗୁଟେ ଟପିକ କର୍ମା। ସେଥିର୍ ଲାଗି ବୋଲିକିରି ସେମାନଙ୍କର ଭିତରେ ଝଗଡ଼ା ବାହାରିକିରି ବିହାଘର ଭାଙ୍ଗି ଯିବା, କିମ୍ବା ମାଂସ ଭଲସେ ନାଇଁ ଦେଲେ ଭୋଜି ଭାତ ବୋଲି ବିହାଘର ଭାଙ୍ଗି ଯିବା, ଆର୍ ବେଦିରୁ ଉଠିକିରି ବର ପଲାବା। ବୋଇଲେ କେନ୍ ଗାଁରେ ଯାଉଥିବେ, ଫଟକା ଫୁଟେଇ ଦଉଥିବେ, ଆର୍ କେନେ ଗୁଟେ ନିଆଁ ଲାଗି ଗଲା ବୋଲିକିରି କି ତାକର ଭିତରେ ଝଗଡ଼ା ଲାଗଲା ବୋଲି ବିହାଘର ଭାଙ୍ଗି ଦେବାଟା, ପିଟା ମରା ହେଇକିରି ବରାତି ବାଲାକୁ ଠେସି ଦେବେ କନିଆ ଗାଁ ଲୁକେ ଯେ ସେମାନେ ପଲେଇ ଆଇବେ, ସେନୁ ବିହାଘର ଭାଙ୍ଗି ଯିବାଟା, ଇ ପରେ ସେ ପ୍ରି ୱେଡିଂ ର ମତଲବ କାଣା? ସେତେବେଳେ କେନ୍ତା ସ୍ଥିତି ହଉଥିବା, ଆପଣ ତାକେ ଟିକେ ଭାବୁନ୍। ଆଉ ପ୍ରି ୱେଡିଂ ଯେନ୍ ବିହା ପୂର୍ବରୁ ଆପଣମାନେ ନିଜେ ହିଁ ଚିନ୍ତା କରୁନ୍। ଆଉ ସେଟା ଆଜି ଯଦି ନାଇଁ କରବେ, ଆପଣଙ୍କୁ ଗଉଁଲିଆ ଲୋକ ଭାବବେ, ବୋଇଲେ ଦୁହି ଆଡ଼ର କଥା ହେ, ଆପଣମାନେ ହିଁ ଚିନ୍ତା କରୁନ୍ କେନ୍ଟା ଭଲ୍ ଲାଗ୍ବା। କିନ୍ତୁ ବିହା ପୂର୍ବରୁ ଯେତେ ମାନେ କ୍ଲୋଜଲି ପୁଅ ଝିଅ ମାନେ ମିଶୁଛନ୍, ସେଟା ଆମର ହିନ୍ଦୁ ରୀତି ହିସାବରେ ନାଇଁ ହେବାର କଥା ବୋଲି ଲୋକ କହେସନ୍। ବେଦ କହୁଛେ, ଶାସ୍ତ୍ର କହୁଛେ, କିନ୍ତୁ ମାନବାର ଲୋକର ଉପରେ ସବୁ ରହେ। ଫେର୍ ଗୁଟେ ନୂଆ ଏପିସୋଡ କେ ନେଇକରି ଆସ୍ମା, ଆଉ ଆମେ କଥା ଲାଗ୍ମା। ସେବ୍ ତକ୍ ରହୁଛେଁ। ଜୁହାର, ନମସ୍କାର।